ଆଜି ଗୁଟେ ଆପଣମାନକେ ଏନ୍ତା ଗୁଟେ ଅଫରଟେ ଦେବାର୍ ଲାଗି ଯାଉଛେଁ, ଯେନ୍ମାନେ ଆପଣ କହେବେ କି ଫଲୋ ଇଥିର୍ ଲାଗି ଆମେ କରିଥିଲୁ। ଆପଣମାନେ କହେବେ କି ଏନ୍ତା ଅଫର ଆର୍ ଦୁବାରା ନାଇନ। ଆପଣମାନେ ଆପଣଙ୍କର ହାତ୍ ବିନା ସେୟାରରେ ରହିଯିବା। କାଣା ସେ ଅଫର ଜାନିଛନ୍? ଆସୁନ୍, ମୁଇଁ ଦେଖଉଛେଁ ଆପଣକେ। ସେ ଅଫର କହେବାର୍ ଲାଗି ଯାଉଛେଁ, ଯେନ୍ ଅଫର କି ଆପଣଙ୍କର ସାମନେ ଅଛେ। ଇ କଭର ମାନେ ଆମେ ଗୁଟେ ଷ୍ଟକ୍ କ୍ଲିୟରେନ୍ସ ସେଲ୍ ବାହାର କଲୁ, ଯେନ୍ଟା କି ଅତି ପୁରୁଣା ମଡେଲ ଅଛେ। ମୁଇଁ ନି କହେବାର୍ ଯେ ନୂଆ ମଡେଲ ଅଛେ ବୋଲିକିରି, ପୁରୁଣା ମଡେଲ ଅଛେ। ବାକି ଯଦି କାର୍ କାମରେ ଆସିଯିବା ବୋଇଲେ ବି ଆପଣଙ୍କର ଘରେ ଯଦି କେନ୍ସି ବି ପୁରୁଣା ଫୋନ୍ ଥିବା, ଇଟା ଲଗେଇ ପାରବେ। ପୁରା ଫ୍ରି ଅଫ୍ କଷ୍ଟ ତ ଦେଇ ନାଇଁ ପାରୁ, ଓନ୍ଲି 5 ରୁପିଜ୍, 5 ଟଙ୍କାରେ ଇ କଭର ମାନେ ଦେମୁ। ଆଉ ଯଦି କିଏ ବଲ୍କ କ୍ୱାଣ୍ଟିଟିରେ ନେବା ବୋଇଲେ ବି ତାହାକେ ମୋଷ୍ଟ ୱେଲକମ୍। ସବୁ କଭର ଏକା ସାଥିରେ ତାହାକେ ଦେଇଦେମୁ, ୟା ଫିର୍ ତାର୍ ପାସ୍କେ ବି ପଠେଇ ଦେଇ ପାରମୁ। ସେ ଯଦି ଆମକେ ପେ ବି କରିଦେବା, ହେଲେ ଗୁଟେକେ 5 ଟଙ୍କା ହିସାବରେ ଆମେ ତାହାକେ ଦେଇଦେମୁ, ହେଲେ ଫ୍ରି ନାଇଁ ଦେମୁ। ଯଦି ଯେ ସିଙ୍ଗଲ କଭର କି ହେନ୍ତା କେତେ ବହୁତ ସାରା ପୁରୁଣା ମଡେଲର ଅଛେ, ଯେନ୍ଟା କି 3 ବରଷ, 4 ବରଷ, 5 ବରଷ ତଲର କଭର ମାନେ ଅଛେ, ବୋଇଲେ ଆପଣ ଯଦି ଇଣ୍ଟରେଷ୍ଟେଡ୍ ବୋଇଲେ ସେ ଲୋକକେ ସେୟାର କରୁନ୍, ଆଇଦର ଫିର୍ ଆମର୍ ପାସ୍କେ ଭିଜିଟ୍ କରୁନ୍, ଯେ ନମ୍ବର ଦିଆହେଇଛେ ସେ ନମ୍ବରରେ କଣ୍ଟାକ୍ଟ କରିକରି ନେଇଯାଉନ୍ 5 ଟଙ୍କାରେ କଭର।